ସୁନା ବରନା ମତେ ଗୋହ ଗୋହ କଥାଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ଏ ନବ ନବୀନା ସୁନା ବରନା ମତେ ଗୋହ ଗୋହ କଥାଟେ। ଏ ନବ ନବୀନା ସୁନା ବରନା ମତେ ଗୋହ ଗୋହ କଥାଟେ। ଏଛେନ୍ କା ବାବୁରେ। ବେଲିଆ ଟିକେ ସତର୍ ଲାଗେ। ସେଇ ସତୀର ଦିନଟା କାଣା ବାବୁରେ, ମନ ଦେଇ ଶୁଣ। ବାବୁରେ, ସେ ସତୀ ନାରୀ କହେଲା, ନମ ମୋର ପତି ଗୋ ମୋର ନା ପାବୁ ରାତି, ଏକ ରାତି ହେଉ ସପତ ରାତି। ନମ ମୋର ପତି ଗୋ ମୋର ନା ପାବୁ ରାତି, ଏକ ରାତି ହେଉ ସପତ ରାତି। ଆଗ କହ କେଉଁ ସତୀରେ ଶାପ୍ୟ ଦେଲାଟି? ମୁଇଁ ଗୋ, ମୁଇଁ ଗୋ, ମୁଇଁ। ନମସ୍କାର ସତୀ। ଭଲେ ଥାବା, ଇଥର ପିଲା ଛୁଆଟେ ହୋ ଆମର ଘରେ। ବାବୁରେ, ଇ ସତୀ ନାରୀ ମାନେ ଇଟା ପରେ ନା ଗୋ, ଗୁଟେ ରାତ କେ କାଁ ହେଲା, ତୁମେ ସାତ ରାତ କରି ଦେଇଥିଲ। ହେଟା ଉଧଲିଆ ପଲାବାର ଲାଗି ଗୋ। ଦେଖୁଛୁ। ଛତି ଦେଖ, ଛତି, କେଡ଼େ ହେଇଛେ ଖାଲି ଛତି ଦେଖ। ବାବୁରେ, ସଖା, ଆରେ ସତୀ ନାରୀ ପରେ ଉଧଲିଆ ପଲାସି। ଆରେ ଏକ ପତିବ୍ରତା ନାରୀ କେ ସତୀ ନାରୀ ବୋଲି କହେସନ୍। ହେଟା ତ ମୁଇଁ ହେ ପିଲା ଖାଲି ଲଭ୍ କରସି ଯେ ହେଟାକୁ ଧରିକି ଭାଗମି ବୋଲୁଛେ। କେନ୍ଟା ଇ ବାବଲେ? ନାଇଁ, ନାଇଁ। ଏ ଦେ, ଇ ବଡ଼ି ବାଲା। ବଡ଼ି ବାଲା, ବଡ଼ି ବାଲା ନି ନିଅ, ଖାଲି ବଡ଼ି ଖାଇବାକେ ଦେବେ। ବାବୁରେ, ଆଗ କହ କେଉଁ ସତୀରେ ଶାପ୍ୟ ଦେଲାଟି? ଆର୍ ସୂର୍ଯ୍ୟ ଡରି ଗଲେ ସତୀର କଥାକେ। ଆର୍ ସୂର୍ଯ୍ୟ ଡରି ଗଲେ ସତୀର କଥାକେ, ନବ ନବୀନା ସୁନା ବରନା ମତେ କହ କହ କଥାଟେ। ବାବୁରେ, ସେ ସତୀ ନାରୀ କାଁ ବଏଲା? ହେ ପ୍ରଭୁ ଧର୍ମ ଦେବତା, ହେ ପ୍ରଭୁ ସୂର୍ଯ୍ୟ ଦେବତା, ଯଦି ପ୍ରକୃତ ବି ସତୀ ନାରୀ ବୋଲେ ଗୁଟେ ରାତ ସାତ ରାତ ହେଇଯାଉ ବଏଲା। ଆଗ ଏଡ଼େ ବଡ଼ ସତୀଟେ ରେ କେନ୍ତା ନା ଥିଲା, ଏକ ରାତିକେ ସାତ ରାତି ବନା। ଏଡ଼େ ବଡ଼ ସତୀଟେ ଗୋ କେନ୍ତା ନା ଥିଲା, ଏକ ରାତିକେ ସାତ ରାତି ବନା। ଆଗ କି କାରଣ ଥିଲା ଯେ ଏଡ଼େ କୃତ୍ୟ କଲା? ଆଗ କି କାରଣ ଥିଲା ଗୋ ସେ ଏଡ଼େ କୃତ୍ୟ କଲା? ଆରେ ଗୀତ ଅଧମ ବିପିନ ଲେଖେ, ଆରେ ଗୀତ ଅଧମ ବିପିନ ଲେଖେ, ନବ ନବୀନା ସୁନା ବରନା ମତେ ଭୋଗ କଥା। ସୁନା ବରନା ନବ ନବୀନା ମତେ ଭୋଗ କଥା। ବାବୁରେ, ସେ ସତୀ ନାରୀ କିଏ କାଁ ହେଲା, ଗୁଟେ ରାତକେ ସାତ ରାତ କରିଥିଲା, ଏରେ ବିଶ୍ୱ ବ୍ରହ୍ମାଣ୍ଡ ସାତ ସାତ ରାତ କେନ୍ତା କରି ବଜିଥିଲେ, ଏ କଥା କହିଦେଲେ ଆମେ ବିଶ୍ୱାସ କମା ଏଇଟା ମୋର ମାଇ ଘର ଘର ବୋଲିକରି। ଏ ବୋ, କହିଦିଅ ପରେ, ମୁଇଁ ନାଇଁ ଜାନି ଭାଇ। ତୁମେ ନାଇଁ ଜାନି ବୋଲେ ମୁଇଁ କହିଦେମି। ମୁଇଁ ତମକୁ ପଚରାନି କାଁ ଗୋ ବାଉରୀ? ମତେ କହେଲ କାଁ ବୋଲୁଥିଲି ଗୋ ବା? ସେ ସତୀ ନାରୀ କେ ଆର୍ କାଁ ହେଲା, ଗୁଟେ ରାତି କେ ସାତ ରାତି କରିଥିଲା, ଏ କହିଦେମା। ବୁଝିଲି, ପରାମି ବୋଲଥିଲି, ନାଇଁ ହେଲା ବୋଲଛି। ନାଇଁ ବୋଇଲେ। ମତେ ଲାଜ ନାଇଁ ରେ ମା। ଛତି ଖିଚି ଜାନିଛୁ? କୁଟୁ କୁଟି। କହିଦେମା ତାହେଲେ। ଆର୍ ବୈତରଣୀ ନଦୀ କୂଳରେ ଜାନ କଳାବତୀପୁର ଏକ ଏଇ ଗ୍ରାମ। କଳାବତୀପୁର? କଳାବତୀପୁର, ବୈତରଣୀ ନଦୀ କୂଳରେ କଳାବତୀପୁର ବୋଲିକରି ଗୋଟିଏ ଗ୍ରାମ ଥିଲା କିମ୍ବା ଗୋଟିଏ ଗାଁ ଥିଲା। କଳାବତୀପୁର। ହଁ, ହେଲେ ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ ବିଷ୍ଣୁ ଦାସ ତାଙ୍କର ନାମ। କୁଷ୍ଠ ରୋଗୀ ହେଇଥିଲେ, ହେଲେ କେଡ଼େ ତାଙ୍କର ଭାଗ୍ୟ ଯେ ଆର୍ ଅନସୂୟାଙ୍କୁ ଯେ ବିବାହ ହୋଇଥିଲେ। ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନ ମୋର, କୁଷ୍ଠ ବ୍ୟାଧି ଥିଲା ଜାଣ ଗୋ। ଆର୍ ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେଇରା ବେଶ୍ୟାକୁ ନେତ୍ରେ ଦେଖିଲେ। ଆର୍ ରୂପ ଗୁଣେ ତାର ହେଲେ ମୋହିତ। ପତ୍ନୀକୁ ଆସି କହିଲେ ସମସ୍ତ ଯେ ଶୁଣ ଅନସୂୟା ଶୁଣ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣି ଦିଅ। ଆର୍ ନହେଲେ ତେଜିବି ପ୍ରାଣ ଗୋ ସଜନୀ ଲୁଚାଇ ମତେ ଗୋ। ଭିକ୍ଷା ମାଗି ଯିବା ଟାଇମରେ ଗୁଟେ ବେଶ୍ୟା ନାରୀକେ ଦେଖି ଦେଇଛନ୍। ଆର୍ ରୂପ ଯୌବନରେ ବିହ୍ୱଳ ହୋଇକରି ପତ୍ନୀ କରି ଆସିକରି କହିଲେ, ବେଶ୍ୟା ନାରୀକେ ଆନି ଦେ ବୋଇଲେ। ତାରପରେ ସେ ଅନସୂୟା ସତୀ ସେ ବେଶ୍ୟା ନାରୀର ପାଖକେ ଧରିକରି ଗଲେ। କାହାକେ ଜାନିଛ? ବିଷ୍ଣୁ ଦାସଙ୍କୁ। ତାପରେ ଦୁହି ପାତ୍ରର ଜଳ ଆନଲେ। ଦୁହି ପାତ୍ରର ଜଳ, ମଧୁର ଜଳ, ଗୁଟେ ପାତ୍ରର ଜଳ ଯେନ୍ଟା କି ପିଇଦେଲେ, ଅପବିତ୍ର ଜଳ ଯେନ୍ଟା କି ଯେତେ ପିଇ, ଅପବିତ୍ର ଜଳ ଶାନ୍ତି ନାଇଁ ସେ। ପବିତ୍ର ଜଳ ଗୁଟେ ପାତ୍ରରେ ଆତ୍ମା ତୃପ୍ତି ହେବା, ଶାନ୍ତି ହେବା। ଆର ପବିତ୍ର ଜଳ ପିଉଥିଲେ ପିଉଥା ଲେଖାନ ଲାଗବା, କେତେବେଲେ ଶୋଷ ନାଇଁ ମିଟେ। ମୁଇଁ ପିଉଥିମି ଯା, ପିଉଥିମି ଯା, ପିଉଥିମି ଯା, ପିଉଥିମି ନା, ପିଉଥିମି ନ। ହେନ୍ତା କାଏଁ? ହେଲେ ସେ ପବିତ୍ର ଜଳକୁ ଯେତେବେଲେ ବାଛି ନେଲେ ସେମାନେ, ଅନୁସୂୟା ସତୀଙ୍କୁ ପରୀକ୍ଷା କରିଥିଲେ। ବିଷ୍ଣୁ ଦାସ ଯେତେବେଲେ ପବିତ୍ର ଜଳକୁ ବାଛି ନେଲେ, ସେନେ ଜାଣିଗଲେ। ଆର୍ ସେନେ ଫିରଲା ବେଲେ ଅନ୍ଧାର ରାତି ହେଇଯାଇଛେ। ଆର୍ ସେ ବାଟେ ଆଗ୍ନିକ ମହର୍ଷି ଦେଖ। ଆର୍ ଶୁଣିରେ ବସି ପାଉଥିଲେ କଷ୍ଟ। ଆର୍ ଦେଖି ନ ପାରି ଅନସୂୟା ସତୀ। ଆର୍ ସେ ଶୁଣି ଖପ୍ପରେ ପଡ଼ିଲେ ଝୁଣ୍ଟି ଯେ, ସେ ଋଷି ହୋଇ କ୍ରୋଧମତୀ। ଯେତେବେଲେ ଆଗ୍ନିକ ମହର୍ଷିଙ୍କର ପାଖେ ଝୁଣ୍ଟି ପଡ଼ିଛନ୍ ଅନୁସୂୟା ସତୀ ଅନ୍ଧାର ରାତିରେ, ଅନୁସୂୟା ସତୀଙ୍କୁ ଶାପ୍ୟ ଦେଲେ। ଆର୍ ଅନୁସୂୟାଙ୍କୁ ଯେ କ୍ରୋଧେ ଶାପ୍ୟ ଦେଲେ କି ରାତି ପାହୁନ୍ ପାହୁନ୍ ତୋର ସ୍ୱାମୀର ଜୀବନ ନାଇଁ ଥିବା, ମତେ ଯେନ୍ ଜାନି ଜାନି କରି ଝୁଣ୍ଟେଇ ଦେଲୁ ବୋଇଲି। ହେଲେ କହିଲେ, ଯେତେବେଲେ ଅଭିଶାପ୍ୟ ଦେଲେ, ଇଆଡ଼େ ଫେର ଅନୁସୂୟା ସତୀ ଶାପ୍ୟ ଦେଇଛନ୍। ଯେତେବେଲେ ଶାପ୍ୟ ଦେଲେ, ମୋର୍ ସ୍ୱାମୀର ଯଦି ପ୍ରାଣ ନାଇଁ ଥିବା, ଏଇ ସକାଲ ପାହୁନ୍ ପାହୁନ୍ ବୋଇଲେ ମୁଇଁ କାଁ ଲାଭ ବୋଇଲେ ଆର୍ ଶାପ୍ୟ ଦେଲେ। ତାରପରେ ଖାଲି ଅନ୍ଧାର ହେଇ ବସଲା 2-3 ଦିନ। ଯେତେବେଲେ ଅନ୍ଧାର ହେଲା, 7 ଦିନ 7 ରାତି ପର୍ଯ୍ୟନ୍ତ ଅନ୍ଧାର ହଉ ବୋଇଲେ ଅନୁସୂୟା ସତୀ। ଯେତେବେଲେ ଅନ୍ଧାର ହଉ ବୋଇଲେ, ତାରପରେ ବ୍ରହ୍ମା ଆସିଲେ, ବୁଝାଲେ ଆର୍ ଆଶୀର୍ବାଦ କଲେ। ଯେତେବେଲେ ସେଇ ବିଷ୍ଣୁ ଦାସଙ୍କର ତାଙ୍କର ରୋଗ ବ୍ୟାଧି ଦୂର ହେଲା, ଦୁହି ପତି ପତ୍ନୀ ବୈକୁଣ୍ଠର ସ୍ଥାନ ପାଇଲେ ଅନୁସୂୟା ସତୀଙ୍କର ପାଖେ। ତାରପରେ କେତେ କେନ୍ତା ହେଲା ଆର୍ ସକାଲ ପାଇଛି ଜାଣିଛ ବନି? କେନ୍ତା ହେଲା ଲୋ? କହିଦେମା ତାହେଲେ ନାଇଁ କାଁ? ଆର୍ ଯୋଗୁ ସତୀ ମନ୍ତ୍ର ଦେଲେ ଉଚାରି, ଯୋଗୁ ଇଚ୍ଛା ହେଲା ସର୍ବରି। ଜାଗା ଭିଆଣ କଲେ ବିଧାତା, ଲକ୍ଷ୍ମଣ ଶକ୍ତି ବେଦ ବେଳ କଥା। ରାମାୟଣ ବାଣୀ ମା ସତୀ ତ କାହାଣୀ, ମା ସତୀ ତ କାହାଣୀ ଗୋ ସତୀ ତ କାହାଣୀ। କେଇଟା ବିପିନ ଲେଖେ କବିତା, କବିତା, କବିତା। ଏ ମୋର୍ ବାପ ଧନ ଗୋ, ମୋର୍ ଶ୍ୟାମ ଘନ ଗୋ, ମୁଇଁ କହିଦେଲି ନନ୍ଦର ବେଟା। ଏ ମୋର୍ ବାପ ଧନ ଗୋ, ମୋର୍ ଶ୍ୟାମ ଘନ ଗୋ, ମୁଇଁ କହିଦେଲି ନନ୍ଦର ବେଟା। କାଁଥି ଲାଗି ଶାପ ଦେଇଥିଲେ ଆର୍ କାଁଥି ଲାଗି 7 ରାତି 7 ଦିନ ଅନ୍ଧାର କରମି ବୋଲିଥିଲେ ଜାନିଛ? ସେ ଆଗ୍ନିକ ମହର୍ଷିଙ୍କୁ ସେମାନେ ଝୁଣ୍ଟେଇ ଦେଇଥିଲେ ଅନ୍ଧାର ରାତିରେ। ଅନୁସୟା ସତୀ ଆର୍ ବିଷ୍ଣୁ ଦାସ ତ କୁଷ୍ଠରୋଗୀ ହେଇଥିଲେ, ତାଙ୍କୁ ତ ସେମାନେ ଟାଣି କରି ଆଣୁଥିଲେ। ହେଲେ ସେଥିଲାଗି ଆଗ୍ନିକ ମହର୍ଷି ଶାପ ଦେଇଥିଲେ ଯେ ତୋର ସ୍ୱାମୀର ପ୍ରାଣ ନାଇଁ ରହି, ରାତି ପାହୁନ ପାହୁନ ବୋଲିଥିଲେ। ହେଥିଲାଗି ଅନୁସୟା ସତୀ ରାତି ସକାଲ ପାହେଲେ ଯଦି ମୋର ସ୍ୱାମୀର ଜୀବନ ଯିବା, ଏଇ ରାତି କେତେବେଳେ ସକାଲ ନାଇଁ ପାହା, 7 ଦିନ 7 ରାତି ପର୍ଯ୍ୟନ୍ତ ଅନ୍ଧାର ହେବା ବୋଲିକରି କହିଥିଲେ, ଆର୍ ସେଥିଲାଗି ଅଭିଶାପ ଦେଇଥିଲେ। ଆଉ ଇଟା ପୁରାରେ ପ୍ରମାଣ ଅଛି ରାମାୟଣର କଥା। ବାବୁ ଘରକୁ ହେଲା ବେଲେ ଫିରିବେ କହିଦେବ ଯ। ହଏ, ହଏ। ହେବାରଟା ହେଲା ଯେ କବାଟ ଟିକେ ଖୋଲ ଗୋ। ଯେତେ କଥା କହିଲେ ବି ନାଇଁ ବୋଲୁଛନ୍, ଦେଖୁଛ କିନି, ମାଗ ଘରେ ଉତ୍ପତ୍ତିଆ। ନାଇଁ କାଁ? ସତେ।